ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ଭ୍ଲଗ୍‌ରେ। ଆଉ ଆଜ୍ ତ ହେଇଗଲାନ ନୂଆ ବର୍ଷ, ନବବର୍ଷ। ଆପଣମାନଙ୍କୁ ଏଇ ଦିନଟା ସମସ୍ତଙ୍କେ ୱେଟ୍ ଥିଲା, ତ ଦିନ ବି ପଲେଇ ଆସଲା ନୂଆ ବର୍ଷ। 2023 ମସିହା ତ ସରିଗଲା, ଏଇଟା 2024 ମସିହା ଷ୍ଟାର୍ଟ ହେଲା। ତ ନବବର୍ଷରେ ଆପଣମାନଙ୍କୁ ସମସ୍ତଙ୍କୁ ମୋର ତରଫନୁ, ମୋର ପରିବାର ତରଫନୁ ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା ଆଉ ଶୁଭକାମନା। 2024 ମସିହାଟା ଆପଣମାନଙ୍କର ଲାଗି, ସମସ୍ତଙ୍କର ଲାଗି ବହୁତ ବଢ଼ିଆ ବଢ଼ିଆ ସେ କଟୁ। ଆଉ ଯେନ୍ଟା ଚାହୁଁଛନ୍ ସବୁ କିଛି ସକ୍ସେସ୍ ହଉ। ତ ଏଇ ନୂଆ ବର୍ଷରେ ସମସ୍ତଙ୍କର ଜୀବନରେ ବହୁତ କିଛି ଖୁସି ହଉ। ଏନ୍ତା ହସି ଖୁସିରେ 2024 ମସିହାଟା ବି କଟିଯାଉ। ତ ଆଜ୍ ନୁ ଆମେ ବହୁତ କିଛି ମନ୍ ଥି ଭାବିକିରି ଆଗକେ ବଢ଼ମା ଆଉ ସବୁ ଜିନିଷରେ ସକ୍ସେସ୍ ହେମା। ସେ ସୋଚ୍ ବିଚାର ରଖିକିରି ଆମେ ଆଗକେ କାମ କର୍ମା, ତ ସବୁ ନିଶ୍ଚୟ ସକ୍ସେସ୍ ହେବା। ମା ସମଲେଇ ସମସ୍ତଙ୍କେ ଭଲରେ ରଖିଥାଉଁ। ତ ନୂଆ ବର୍ଷର ଯେନ୍ଟା ମୁଇଁ ଆପଣମାନକେ ଫେର୍ ନୂଆ ନ୍ୟୁ ଇୟର୍‌ର ଆପଣମାନକେ ସେୟାର କରବି। ତ ଆଜ୍ ନୁ ଷ୍ଟାର୍ଟ କର୍ମା ଭ୍ଲଗ୍‌ଟା। ତ ଆମେ ଯାଉଛୁଁ ଇଟା ମନ୍ଦିରକେ, ଛୁଆମାନେ ସମସ୍ତେ ଇଟା ମିଶିକିରି ଆଜ୍ଞା ବି ବାହାରଲେନ। ତ ଚାଲୁନ୍ ଆଜିର ଭିଡିଓଟା କଣ୍ଟିନ୍ୟୁ କର୍ମା। ତ ଇନେ ଦେଖୁନ୍, ମୁଇଁ ବେଲପତର ତୁଲିଥିଲି। ତ ଆଜିର ଦିନରେ ବହୁତ କିଛି, ମନଟା ପୁରା ବହୁତ ପରିବର୍ତ୍ତନ ଲେଖେ ଲାଗିଗଲା ମତେ। ଆଉ ଇଟା ଦେଖୁନ୍, ଚାର୍ ଚାର୍ ପତ୍ରିଆ ପୁରା ପାଞ୍ଚଟା ପତର ପାଇଛେ ମୁଇଁ, ଚାର୍ ଚାରଟା ବାଲା। ଆଉ ଇଟା ଆମର ଗଛର, ନିଜର ଘର ପାଖେ ନ ପୁରା ଅଛେ। ତ ସେଟା ବି ମୁଇଁ ଭିଡିଓ ଟିକେ ସୁଟ୍ କଲି। ତାରପରେ ଇଟା ଆମେ ମନ୍ଦିର ବାହାରି ଗଲୁ। ଦେଖୁନ୍, ନନି ଛୁଆ ଦୁଇଟା, ମୁଇଁ, ଆଜ୍ଞା କରିକିରି। ଏଟା ପାଖେ ନ ଅଛେ ଆମର ଗାଁର ମନ୍ଦିର। ଆମେ ସବୁ ଥର ଇଠାନେ ହିଁ ଯିସୁଁ ଆମର ଗାଁର ମନ୍ଦିରକେ। ତାରପରେ ସିଆଡ଼େ ଆଗେ ହେନ୍ତି ହେଲେ ବୁଲାବୁଲି କରମୁନ। ତ ଇନେ ଯାଉଛୁଁ। ସେ ନନି ଛୁଆ କହେଲା, ଆମେ ଆଉ ଗୁଟେ ଜାଗା ଯିମା ବାପା, ଦେଖି ଆମା। ସବୁବେଲେ ତ ଇନେ ଦେଖୁଛୁଁ, ବୁଲୁଛୁଁ। କହେଲା ତ ପୂଜାଟା ଆମେ ସେନେ କରି ପକାମୁ ଭାବିଛୁଁ କହୁନ୍। ଆଉ ଫେର୍ ସେନେ ଅଲଗା ନେକେ ଯିମୁ, ଦେଖି ଆମୁ। ଆଉ ଭଗବାନ ନେକେ ଗଲେ ଗୁଟେ ଜାଗା ନ ପୂଜା କରସନ୍, ଡବଲ୍ ନେ ପୂଜା ନି କରନ୍। ଏଇଟା ମୁଇଁ ଜାନିଛେ ମୁଇଁ। ତ ଏଇଟା ଦେଖୁନ୍, ପାଏନ୍ ନେଇକିରି ଆସୁଛୁ, ସର୍ଟରେ ବନା ହେଇଥିଲା। ତ ମୁଇଁ ଇନେ ଇଟା ବି ଆଡ୍ କରିଦେଇଛେଁ, ସବୁ ଇଥି ଦେଇ ଦେଇଛେଁ। କାଏଁ କହିଲେ ଦେଖୁନ୍, ମୁଇଁ ଲଙ୍ଗ୍ ଭିଡିଓ ବନେଇ ନି ପାରଲି, କେନ୍ ମାନେ ହେଇଟା କେନ୍ତା ବନାବେ କହୁନ୍ ତ, ବୋଇଲେ ସେଥିଲାଗି ଇ ଭିଡିଓରେ ମୁଇଁ ଟୋଟାଲ୍ ଦେଇ ଦେଇଛେଁ, ସର୍ଟ ବାଲା ବି। ତ ଆପଣମାନେ ଦେଖୁନ୍, ଯେହେତୁ ଗୁଟେ ନୂଆ ବର୍ଷ ଏ ଆଉ ମୁଇଁ ସବୁ ଜାଗା ଯାଇଛେଁ ବୋଇଲେ ଯେନ୍ତା ବନା ହେଇଛେ ମୁଇଁ ହେନ୍ତା ହିସାବରେ ଦେଇ ଦେଇଛେଁ। ଆଉ କେନୁ ଲଙ୍ଗ୍ ଭିଡିଓ ବହୁତ କିଛି ବନେଇ ନି ପାରି, ନନି ଛୁଆ ବି ମୋବାଇଲ୍ ଧରିଥିଲା ସେଥିର୍ଲାଗି। ଏଇନେ ଆମେ ମନ୍ଦିରକେ ପଶଲୁ, ଫାଷ୍ଟ ଢୁକି ଗଲୁ। ତାରପରେ ଇଆଡ଼େ ଘଣ୍ଟି ଘୁଣ୍ଟା ବଜେଇକିରି ପୁରା ପଲେଇ ଆଇଲୁ। ଏଇନେ ବହୁତ ଫ୍ରି ଲାଗ୍ସି। ଆପଣମାନେ ଦେଖିପାରୁଥିବେ, ପୁରା ଓପନଲି ଅଛେ, ମାନେ ଖୋଲା ପୁରା। ମହାଦେବ ବାବା ଯେନ୍ ଅଛନ୍, ସେନେ ଆମେ ପୁରା ଫ୍ରିଲି ପୂଜା କରିପାରମା ନିଜର ଇଚ୍ଛାରେ, ନିଜର ମନ୍ ଥି ପୁରା। ତ ଇନେ ଆଜ୍ଞା ବି ପୂଜା କରୁଥିଲେ, ତ ମୁଇଁ ବି ଇନେ ସାଇଡ଼୍‌ରେ ଅଛେଁ। ତ ଆମେ ଦୁହି ଜଣ ଏକା ସାଙ୍ଗେ ନ ହେନ୍ତା ପୂଜା ପୂଜି କରି ପକାଲୁ। ଆଉ ଯିଏ ବି ଆଉଥିଲେ ସମସ୍ତେ ହେନ୍ତା ନ ପୂଜା କରସନ୍ ଇଠାନେ। ପୁରା ବ୍ରାହ୍ମଣ ତ ନି ରହନ୍, ତ ସେ ସାଇଡ଼୍‌ରେ ସେମାନେ ଥିସନ୍, ତାଙ୍କର ଯିଏ ପୂଜାରୀ ଯେନ୍ ଅଛନ୍। ତ ନିଜେ ନିଜେ ପୂଜା କରବ, ନିଜେ ନ ପାଏନ୍ ଢାଲବେ, ନିଜେ ନ ସବୁ ନଡ଼ିଆ ପଟାବେ, ନିଜେ ସବୁ ନିଜେ ନ। ତ ବହୁତ ବଢ଼ିଆ ଲାଗ୍ସି। ଭଗବାନକେ ଯେନ୍ଟା ବି ହଉ ଆମେ ପୂଜାପୂଜି କଲୁ। ତାରପରେ ଆମେ ବାହାରି ଗଲୁ ଇଟା ମନ୍ଦିରକେ ଆଉ ଗୁଟେ। ତ ନନି ଛୁଆ ବି କହେଲା, ମୁଇଁ ବାପା, ସାନ୍ ନନି କହେଲା ଯେ ମୁଇଁ ନିହା ଦେଖେ ବାପା ଯୋଉ କହିକିରି। ତ ଆପଣମାନେ ଜାନିଥିବେ ସୁନ୍ଦରଗଡ଼ର ସେଟା ବେଲସରା ମନ୍ଦିର କହିକିରି ଯେନ୍ ଅଛି ଆମର ଟାଙ୍ଗରପାଲି ବ୍ଲକର। ତ ସେନେ ଆମେ ଇଟା ପଲେଇ ଗଲୁ ଦେଖବାର୍ ଲାଗି। ଆଉ ସେନେ ବି ବହୁତ ଭିଡ଼ ଥିସନ୍, ସବୁବେଲେ ପୁରା ଲାଗି ରହିଥିସନ୍ ପୁରା ଭିଡ଼, ସବୁ ମାନେ ସବୁ ସୋମବାର ପୁରା ଭିଡ଼ ଥିସନ୍। ତ ଆଜ୍ ତ ହେନ୍ତା ହିନ ତାଙ୍କର୍ ବାର ଦିନେ, ଫେର୍ ନୂଆ ବର୍ଷ ଏ, ବହୁତ ଭିଡ଼। ତ ଚାଲୁନ୍, ଇଟା ଆମେ ପହଞ୍ଚି ଆସିଲୁନୁ ସେନେ। ଆଉ ସାଇଡ଼୍‌ରେ ଇନେ ଦେଖୁନ୍, ଜଗନ୍ନାଥ ମନ୍ଦିର ଅଛି। ଆପଣମାନେ ଯେନ୍ ଯେନ୍ ପାଖର ସେମାନେ ଜାନିଥିବେ। ଏଟା ନୂଆ ବନା ହେଇଥିଲା ଜଗନ୍ନାଥ ମନ୍ଦିର। ତାରପରେ ଆଗକେ ଅଛି ଆମର୍ ମହାଦେବ ବାବାଙ୍କର ମନ୍ଦିର, ଯେନ୍ ବେଲସରା ମନ୍ଦିର। ତ ସେନେ ବି ଗଲୁ, ବାବୁ ବାଇକ୍‌ରେ ଆଗରୁ ଯାଇଥିଲା ସେ, ଆମେ କାର୍‌ରେ ଗଲୁ। ଆମେ ଚାରି ଜଣ, ନନି ଛୁଆ ତିନି, ମୁଇଁ ହେଇକିରି ତିନି ଜଣ, ଆଉ ଆଜ୍ଞା ହେଇକିରି ଚାରି ଜଣ। ଆମେ ଇଟା ଗଲୁ ସେନେ ବି। ଥଣ୍ଡା ତ ପୁରା କହୁନ୍ତୁନି, ବହୁତ ପୁରା। ଆଜ୍ ଫିର୍ ସକାଲୁ ଗାଧେଇ ଦେଲି। ତାରପରେ ଇଟା ଦେଖୁନ୍, ପହଞ୍ଚି ଗଲୁ ଆମେ ବେଲସରା ମନ୍ଦିର। ଆଉ ଇଟା ଅନାଥ ଆଶ୍ରମ ଅଛେ ଏଠାନେ ଆଶ୍ରମ। ତ ଇନେ ଗାଡ଼ି ପାର୍କିଂ କରଲୁ ସାଇଡ୍‌ରେ, ବହୁତ ଦୂରନୁ ଭିଡ଼ ପୁରା ଲାଗି ଯାଇଥିଲେ ଦେଖୁନ୍। ତ ଚାଲୁନ୍ ଦେଖମା ଇନର୍ କେନ୍ତା ଭିଡ଼ ହେଇଛନ୍ ଯେ, ଆପଣମାନେ ଦେଖୁନ୍। ପୁରା କେତେ ରାସ୍ତା ଅଛେ ନୁ, ତ ଇନୁ ହିଁ ଭିଡ଼ ଲାଗିଛନ୍ ଦେଖୁନ୍। ତ ପୁରା ହେନ୍ତା କେତେ ଦୂରନୁ ଆମେ ଚାଲି ଚାଲିକି ଯାଉଛୁଁ ଦେଖୁନ୍। ସାଇଡ୍ ସାଇଡ୍‌ରେ ଗାଡ଼ି ରଖବେ ବେଲେ ଚାଲି ଯାଇକି ନି ହେ, ହେଥିର୍ ଲାଗି ଆମେ ଦୂରେ ନ ରଖିଛୁଁ ଗାଡ଼ିଟା। ଆଗେ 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 ବଲଉଛନ୍ ଦେଖୁନ୍। ଥଣ୍ଡା ଲାଗିରେ ପୁରା କଥା ବି ହେବାର୍ ଲାଗି ନି ହେବାର୍। ତ ଇନେ ଦେଖୁନ୍, ସାମନାଥି ବାଇକ୍ ମାନେ କେନ୍ତା ରଖା ହେଇଛେ ସାଇଡ୍ ସାଇଡ୍‌ରେ। ତାରପରେ ଇଟା ପହଞ୍ଚି ଗଲୁ ଆମେ ପୁରା ମେନ୍ ଗେଟ୍ ପାଖାପାଖି। ଯିମା ବା। କେଛେ? ଏଥିରେ ତ ତତେ ଫୋନ୍ କରୁଥିଲା ଲେଖେ ଲାଗୁଛି। ତ ଇନେ ଦେଖୁନ୍, ଆମେ ମେନ୍ ଗେଟ୍ ନେ ଢୁକଲୁ ଆଉ ସାଇଡ୍‌ରେ ସାଇଡ୍ ସାଇଡ୍ କରି ପଲାଲୁ ଇଆଡ଼େ। ଆଉ ଇଆଡ଼େ ଫେର୍ ଲାଇନ୍ ଲାଗୁଥିଲେ ଯିଏ ମନ୍ଦିର୍‌କେ ଯିବା। ଆମେ ସାଇଡ୍‌ରେ ଇଟା ମୁଇଁ ଦେଖୁନ୍ ଯାଉଛେଁ, ସାଇଡ୍‌ରେ ପଲଉଛୁଁ। ତ ଏବେ ପୁରା ଭାଙ୍ଗି ଦେଇଛନ୍ ସବୁ, ଆଗେ ଅଲଗା ଥିଲା, ଏବେ ପୁରା ଚେଞ୍ଜ ହେଇଯାଇଛେ ବହୁତ। ଇଟା ଜେସିବି ବି ଖାଡ଼ା ହେଇଥିଲା ଦେଖୁନ୍, ଠିଆ କରିଥିଲେ। ଇଟା ସବୁ ରିପେୟାରିଂ ମାନେ କାମ୍ ମାନେ ଚାଲିଛେ ସବୁ। ଆଉ ଗଛ୍ ମାନେ ବି ବହୁତ ବଡ଼ ବଡ଼ ଥିଲା, ସେଟା ବି କଟିଂ କରିଦେଇଛନ୍, ତ ଜାନି ନି ହେବାର୍। ତ ମନ୍ଦିରଟା ଖାଲି ଅଛେ। ତାରପରେ ଇନେ ଲାଇନ୍ ଲାଗିଛନ୍। ଆଉ ଇନେ ଦେଖୁନ୍, ଗୁଟେ କୁଆଁଟେ ଅଛେ ସାଇଡ୍ ଆଡ଼େ, ଆଉ ସେ କୁଆଁର ପାଏନ୍ ଦେଖୁନ୍ କେନ୍ ପ୍ରକାର ଅଛେ, ପୁରା ସେ ପୁରା ଶାଗୁଆ ଟାଇପ୍‌ର କଲର୍, ବ୍ଲୁ ଟାଇପ୍‌ର। ତ ହେଟା ନନି ଛୁଆ ଗୁଡ଼ା ଭିଡ଼ିଓ ସୁଟ୍ କରୁଥିଲେ ସେନେ ବି। ଆଉ ସବୁ ରିଲ୍ସର ବନା ହେଇଥିଲା, ତ ମୁଇଁ ଇଟା ସବୁ ଦେଇ ଦେଇଛେଁ ଆପଣମାନକେ ଇଥିରେ ଜଏଣ୍ଟ କରିକିରି। ତ ଇନେ ମୁଇଁ ବି ଠିଆ ହେଇଥିଲି। ତାରପରେ ସବୁଆଡ଼େ ବୁଲି ବୁଲା କରି ଆସ୍ଲୁ ଆଉ ଘର୍ ପଲାମା କହେଲୁ। ମା ଓକେ ବି ଖାନା ପିନା ନି ଦେଇନା, ତ ପଲେଇ ଆଇଛୁଁ ବେଲେ ହେଥିଲାଗି ହଡ଼ବଡ଼ିରେ ଥିଲୁ ଆଉ ଯୋଉ ଯୋଉ କହୁଥିଲୁ। ତାରପରେ ଇନେ ମୁଇଁ ଆଜ୍ଞାକେ ବି ଯୋ ଦେଖି ଆସ୍ବ, ନେଲେ ପଲାମା କହିକିରି କହେଲି, କାଣା ଗୁଟେ ଦେଖବାର୍ ଲାଗି ତାଙ୍କେ ପଠେଇଥିଲି, ତ ହଁ କହେଲେ। ସେନୁ ଆସ୍ଲେ ଆଉ ଯୋଉ ତେନେ କହେଲେ, ହେଟା ଆମେ ବାହାରି ପଡ଼ଲୁ। ଦେଖୁନ୍, ପଲେଇ ଆସ୍ଲୁ ଆଉ ଗୁପଚୁପ୍ ଟିକେ ବାଟରେ ଖାଇଲୁ। ଗୁପଚୁପ୍ ସାଇଡ୍‌ରେ ଥିଲା, ହେନେ ତ ବହୁତ ଭିଡ଼ ଥିଲେ ବେଲେ ସେଥିଲାଗି ଆମେ ମନ୍ଦିର୍ ନେ ନି ଖାଇ ରାସ୍ତାରେ ଇଟା ଖାଇଲୁ, ପଲେଇ ଆସ୍ଲୁ। ଆଉ ନନି ଛୁଆ ଆଉ ମୁଇଁ କରିକିରି, ଆଜ୍ଞା ତ ନି ଖାଇଲେ କିଛି। ତାଙ୍କେ ବେଶୀ ଗୁପଚୁପ୍ ପସନ୍ଦ ନିନ, ତ ନି ଖାଇଲେ। ଏତ୍କି ଥଣ୍ଡା ହଉଛେ, ଆଉ ବି ଗାଏଲ୍ ଶୁନି ଶୁନି ମୁଇଁ ଗୁପଚୁପ୍ ଖାଇଛେଁ। ଆଉ କିଛି ଯଦି ହେଇଛେ, ଫେର୍ ଥଣ୍ଡା ହେଇଛେ ବେଲେ ମତେ ନି କହେବ କହେଲି ଆଜ୍ଞା। ବେଲେ ଓ କହେଲି, ଆଜ୍ ଦିନେ ଗାଏଲ୍ ଗୁଲା ନି ଲାଗ ରେ ବୁଆ, ଗୁପଚୁପ୍ ଟିକେ ହେଲେ ଖାଇକି ଦିଅ କହେଲି, ଆମେ ଖାଇ ପକାଲି। ତାରପରେ ଦେଖମା, ଆଜିର୍ ଭିଡ଼ିଓଟା ଏନ୍ତା ମାନେ କମ୍‌ରେ ଅଛି। ଆର୍ ରିଲ୍ସ ମାନେ ହିଁ ମୁଇଁ ଦେଇ ଦେଇଛେଁ, ଦେଖୁନ୍ ଆପଣମାନେ। କାଏଁ କହିଲେ ମୁଇଁ ଲଙ୍ଗ୍ ଭିଡ଼ିଓ ବନେଇ ନି ପାରଲି, ଆଉ ସେଥିର୍ଲାଗି ଇଟା ଦେଇ ଦେଇଛେଁ। ନ୍ୟୁ ଇୟର୍‌ର ଭିଡ଼ିଓ ତ ଆସିଗଲା। ଦେଖୁନ୍, ଇଟା ମୁଇଁ 2 ତାରିଖ ହିଁ ଅପଲୋଡ଼ କରବି, ଆଉ 1 ତାରିଖ ଦିନେ ସମ୍ଭବ ନୁହେଁ ଦେବାରଟାକେ। କାଏଁ କହିଲେ ଟାଇମ୍ ନି ହୁଏ, ଆମେ ତ ବୁଲି ବୁଲା କରି ଯିବାରଟାକେ ଆମକେ 3-4 ବଜବା, ତ କେନେ ଭିଡ଼ିଓଟା ଦେଇ ହେବା କହୁନ୍। ଆଇନେ ବହୁତ ଟେଷ୍ଟି ଲାଗୁଥିଲା ଗୁପଚୁପ୍ ବି, ଖାଇ ଖୁଆ କରି ସାରିଦେଲୁ। ତାରପରେ ଘରକେ ଆସ୍ଲୁ, ମାନେ ପଲେଇ ଆସ୍ମୁ ଇଟା। ତ ଇଟା ପଲେଇ ଆସିକିରି, ସନ୍ଧ୍ୟା ବେଲର୍ ଭିଡ଼ିଓ ମୁଇଁ ଆପଣମାନକେ ଫିର୍ ଟିକେ ସେୟାର କରିଦେସିଁ କହିଲି। ଘର୍ ଆସିଲି ନ, ଏଇଟା ସବୁ ଚେଞ୍ଜ ଫେଞ୍ଜ କରିକିରି ଏବେ ମୁଡ଼େ ଅଏଲ୍ ଟିକେ ବି ଲଗେଇ ଦେଇଛେଁ। ଦେଖୁନ୍, ବହୁତ ପୁରା ବାଲ୍ ଝଡ଼ି ଯାଉଛେ ପୁରା। ତ ଆଜିର୍ ଭିଡ଼ିଓଟା ଏତ୍କିରେ ହିଁ ଏଣ୍ଡ କର୍ମା। ଭିଡ଼ିଓ ଭଲ୍ ଲାଗଲା ହେଲେ ପ୍ଲିଜ୍ ଲାଇକ୍‌ଟେ କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ଭୁଲି ଯାଉଛନ୍ ତ ସବସ୍କ୍ରାଇବ୍ ବି କରିଦେବେ, ଯେ ଯେନ୍ ମାନେ ବି ନୂଆ ଅଛନ୍ ମୋର୍ ଚ୍ୟାନେଲ୍‌ରେ। ତ ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ।